ଆଜ୍ଞା ନମସ୍କାର। ଷ୍ଟୁଡିଓ ଆଶୀର୍ବାଦ କୁଚିଣ୍ଡା ତଥା କୁଚିଣ୍ଡା ସବ୍ ଡିଭିଜନ ସ୍ତରୀୟ କଳାକାରମାନଙ୍କର ତରଫନୁ ମୁଇଁ ପଙ୍କଜ ରାଜ, କମ୍ପୋଜର, କଣ୍ଠଶିଳ୍ପୀ, ଫିର୍ ଥରେ ଯୋଗେଶ ଜୋଜୋଙ୍କର ଉପରେ ଭିଡିଓଟେ ବନଉଛେଁ। ଆଉ ଇଥିର୍ ଟାଇଟିଲ୍ ଆପଣମାନେ ଜାନିଥିବେ, ଯୋଗେଶ ଜୋଜୋଙ୍କର J5 production recover ହେଇଯିବା। ଇଟା ଅସମ୍ଭବ ଲେଖେ ଲାଗୁଥିଲେ ଫିର୍ କିଛି ସତ୍ ହେଇପାରବା, ଯଦି ଆପଣମାନେ ସପୋର୍ଟ କରବେ ବଏଲେ। ଯେନ୍ ତାଙ୍କର୍ 5 ବର୍ଷର୍ ମେହନତ୍, ସେ ଆଏଜ୍ ଜିରୋରୁ ହିରୋ ହେଇଥିଲେ, ମିନିଟ୍‌କେ ଖତମ୍ ହେଇଯାଇଛେ। ଆପଣମାନଙ୍କର୍ ସପୋର୍ଟ ତାହାକୁ ଦରକାର୍ ଏଛେନ୍ ଅଛେ। ସେଥିର୍ଲାଗି ମୁଇଁ ଫିର୍ ଥରେ ଷ୍ଟୁଡିଓ ଆଶୀର୍ବାଦ ତରଫନୁ ଇ ଭିଡିଓଟା 2 ନମ୍ବର୍ ଥର୍ ବନାବାର୍ ଲାଗି ଯାଉଛେଁ। ଆପଣଙ୍କୁ କେନ୍ତା ଲାଗ୍‌ବା ମତାମତ ଦେବେ। ଯଦି ଭଲ୍ ଲାଗ୍‌ବା ବଏଲେ ଆମର୍ ଅଞ୍ଚଲ୍, ଆମର୍ ସମ୍ବଲପୁର ମାଟିର୍ କଳାକାର ସେ ଆମର୍ ଲାଗି ଫିର୍ ଥରେ କ୍ରିୟାଶୀଳ ହେଇଯିବେ। ହେଥିର୍ଲାଗି ଆମେ କୁଚିଣ୍ଡା ସବ୍ ଡିଭିଜନ୍‌ର କଳାକାର ତରଫନୁ, ଆମର୍ କୁଚିଣ୍ଡା ସବ୍ ଡିଭିଜନ୍‌ର କଳାକାର ତରଫନୁ ଯୋଗେଶ ଜୋଜୋଙ୍କର ଫ୍ୟାନ୍‌ମାନକୁ ଅନୁରୋଧ କରୁଛୁଁ କି ଯେନ୍ସି ବି କମେଡିକେ ଭଲ୍ ପାଉଥିବାର କଳାକାରମାନକୁ ଆମେ ଅନୁରୋଧ କରୁଛୁଁ କି ଆପଣମାନେ ଆମକୁ ସପୋର୍ଟ କରୁନ୍ ବଏଲେ J5 production recover ହେଇଯିବା। ଆପଣମାନେ J5 production recover ହେବାର୍ ଲାଗି କମେଣ୍ଟଟା ନିହାତି ଜରୁରୀ ଏ, ଯେନ୍‌ଟା କି ଇ ହ୍ୟାକ୍ ହେଇଯିବାର ନ୍ୟୁଜ୍‌ଟା ଭାଇରାଲ୍ ହେବା ଆଉ ୟୁଟ୍ୟୁବ୍ ସିଓର ଶୁନବା ଆଉ ଚ୍ୟାନେଲ୍‌ଟାକେ ଫେରେଇ ଦେବାର୍ ଲାଗି ପଦକ୍ଷେପ ନେବା। ସେଥିର୍ଲାଗି ଆମେ ଆପଣମାନଙ୍କୁ ଅନୁରୋଧ କରୁଛୁଁ କି ଇ ମୋର୍ କଥାକେ ବହୁତ ମାତ୍ରାରେ ଭାଇରାଲ୍ କରୁନ୍ ଯେ ୟୁଟ୍ୟୁବ୍ ଇଣ୍ଡିଆକେ ରିପୋର୍ଟ ଯିବା। ଇଟା ଗୁଟେ ଧ୍ୟାନ ରଖୁନ୍। ଆମେ ଯେନ୍ କମ୍ପ୍ଲେନ୍ କର୍ମା, ଆମେ ଯେନ୍ ମୋର୍ ହେଲା କି କେନ୍ସି ବି ନ୍ୟୁଜ୍ ମାନେ ଯେନ୍ ଆସୁଛେ ଅପଡେଟ୍ ମାନେ ଯୋଗେଶ ଜୋଜୋଙ୍କର, ତାଙ୍କର୍ ନ୍ୟୁଜ୍ ଅପଡେଟ୍‌କେ ଯଦି ଭାଇରାଲ୍ କର୍ମା ବଏଲେ ୟୁଟ୍ୟୁବ୍ ଇଣ୍ଡିଆକେ ଇଟା ରିପୋର୍ଟ ଯିବା ଆଉ ସେ ଚ୍ୟାନେଲ୍‌କେ ରିକଭର୍ କରବାର୍ ଲାଗି ତତ୍ପର ହେଇଯିବା। ସେଥିର୍ଲାଗି ମୁଇଁ ସବୁ ଦର୍ଶକମାନଙ୍କୁ, ସବୁ ସମ୍ବଲପୁରୀ ଆମର୍ କଲଚର୍‌କେ ବଞ୍ଚାବାର୍ ଲାଗି ସମସ୍ତଙ୍କୁ ମୁଇଁ ଅନୁରୋଧ କରୁଛେଁ ଯେ ଆଏଜ୍ ଯୋଗେଶ ଜୋଜୋଙ୍କର ଉପରେ ହେଇଛେ, କାଏଲ୍ ଆମର୍ ଉପରେ ହେଇପାରେ। ସେଥିର୍ଲାଗି ଆମକୁ ସମସ୍ତଙ୍କୁ ଏକ୍ ହେବାର୍ ଲାଗି ପଡ଼ବା। ଆଉ ଆମେ ଏନ୍ତା ମାତ୍ରାରେ ସମସ୍ତଙ୍କର, ମୋର୍ ବୋଲି ନି କହେବାର୍, ସମସ୍ତଙ୍କର ଭିଡିଓ ବହୁତ ମାତ୍ରାରେ ଭାଇରାଲ୍ କରୁତ୍ ଆଉ ଆମେ ତାହାକୁ ସପୋର୍ଟ କରୁତ୍। ଏଖେନ୍ ସପୋର୍ଟ କର୍ମା। ଯଦି ଇ ମୋର୍ ଭିଡିଓଟା ଆପଣମାନଙ୍କୁ ଯଦି ଭଲ୍ ଲାଗୁଛେ, ତାଙ୍କର୍ ଉପରେ ଆହୁରି କିଛି ଭିଡିଓ ବନାବାର୍ ଲାଗି ମୁଇଁ ଚାହୁଁଛେଁ, ନେକ୍ସଟ ଅପଡେଟ୍ ଦେବାର୍ ଲାଗି ମୁଇଁ ଚାହୁଁଛେଁ। ଆମର୍ ଭଲ୍ ଭଲ୍ ଟେକ୍ନିସିଆନ୍ ମାନଙ୍କୁ ମୁଇଁ ପଚରଉଛେଁ ଯେ କେନ୍ତା ରିକଭର୍ ହେଇଯିବା, କେନ୍ତା ହେଇପାରବା, ମାନେ ପରାମର୍ଶ ଚାଲିଛେ। ଆଉ ଇ ପରାମର୍ଶ ସବୁ ଶୁନବାର୍ ଲାଗି ଯଦି ଆପଣମାନେ ଇଚ୍ଛା କରୁଛନ୍, ଯଦି ଆମର୍ ଭଲ୍ ଲାଗୁଛେ, ଯଦି ସତ୍ ବୋଲି ଭାବୁଛନ୍ ବଏଲେ ଆମର୍ ଷ୍ଟୁଡିଓ ଆଶୀର୍ବାଦ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁତ୍ ଆଉ ବେଲ୍ ବଟନ୍‌କେ ଦବାବାର୍ ଲାଗି ନି ଭୁଲୁତ୍। ବହୁତ ବହୁତ ଧନ୍ୟବାଦ। ଜୟ ମା ସମଲେଇ, ଜୟ କଳା, ଜୟ କଳାକାର।